ଏ ଦେଖ ଫ୍ରେଣ୍ଡସ୍, ମୁଇଁ ମୋର ଚୁଟି ବଢ଼ିଆ ଦିଖୁଥେ। ହେ ନା? ଆର୍ ଫେର୍ ଦେମା। ବାବା। ଆର୍ କରିଦେ, ଫୋନ୍ କାଟିଦିଅ। ଏ ଦେଖୁନ୍, ବହୁତ ବଢ଼ିଆ ଦିଖୁଛେ ନା? ଇନ ବି ଅଛେ ପଦମ୍ ଫୁଲ୍, ଇନ ବି ମାନେ ବନଉଛନ୍। ହେଲା କେଁ? ଆର୍ ଟିକେ ଲକ୍ଷ୍ମୀ ମା କରୁନି? ହଁ। ଏଇଟା କାଣା? ପାଦ? ହଁ, ପାଦ, ଲକ୍ଷ୍ମୀ ପାଦ। ହେଲା କେଁ? ନାଇଁ। ଇଟା ନଡ଼ିଆ ଖଣ୍ ଖଣ୍ କରି କାଟି ଦେଇଛେଁ। ଆଉ ଇଟାକେ ଗ୍ରାଇଣ୍ଡ କରିଦେମା, ନଡ଼ିଆ କୁରା ବନେଇନେମା। ଚାଲ ଫ୍ରେଣ୍ଡସ୍ ମାନେ, ଫେର୍ ନୂଆ ଫ୍ରେଶ୍ ବ୍ଲଗ୍ଟେ ଷ୍ଟାର୍ଟ କର୍ମା। ଏତ୍କି ନଡ଼ିଆ କୁରା ହେଇଗଲା। ଚାଲ, ଇଟାକେ ଫେର୍ ଗୁଡ଼୍ ଗୁଡ଼ା ଚିନି ଚୁନା ଦେଇକିରି ପାଗିଦେମା ଆଉ ସୁଜିର ମଣ୍ଡା ବନାମା ଗୁରୁବାର ଲାଗି। ଚାଲ, ଆମେ ନଡ଼ିଆକେ ଭାଜିଦେମା। ଚିନି ପକାମି? ପକା। ଚିନି ପକେଇଦେମା। ସବୁ? ସବୁ ପକେଇଦେ। ତାରପରେ ଆମେ ପୁରା ଲାଲ୍ କରି ଭାଜିଦେମା। ମିଠା ହେଇଗଲା। ଇନ ଅଛି ତ। ହେଲା। ଚାଲ, ଆମେ ନଡ଼ିଆକେ ଭାଜିଦେମା। ଚିନି ପକାମି? ପକା। ଚିନି ପକେଇଦେମା। ସବୁ? ସବୁ ପକେଇଦେ। ତାରପରେ ଆମେ ପୁରା ଲାଲ୍ କରି ଭାଜିଦେମା। ହେଇଗଲା ରେଡ଼ି ଆମର୍ ନଡ଼ିଆ ପୁର ସୁଜି ମଣ୍ଡା କର୍ମା।